ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ନମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଶା କରୁଛେଁ ଯେ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ, ଆର୍ ମୁଇଁ ବି ଭଲରେ ଅଛେଁ। Good morning. ଇଟା ତାର୍ ମାନେ ସକାଲର୍ 8 ବଜେର ଭିଡିଓ। ତାର୍ ମାନେ ମୁଇଁ ଗାଧି ଗୁଧା ଆସିକରି ଆଜ୍ ମୁଡ୍ ଟିକେ ବି ଛଡ଼େଇଛେଁ। ପାଗଟା ତ ଦେଖୁନ୍ କେନ୍ତା କରୁଛେ ଯେ ପୁରା ବାଦଲ ଘୁଟଘୁଟେଇ ପକଉଛେ। ଯେତେବେଲେ ଦେଖଲେ ଖାଲି ବାଦଲ ଆଉ ବର୍ଷା, କେତେବେଲେ ଖରା କରବାର୍ ନାଁ ନାଇଁ ନେବା। ତ ବହୁତ ଥଣ୍ଡା ବି ଲାଗୁଛେ। ଆଉ ଇଟା ଗାଧି ଗୁଧା କରି ଆସଲି। ଆରୁ ତାର୍ ମାନେ ଯେନ୍ ଯେନ୍ଟା କରବାର୍ କଥା, ତାର୍ ମାନେ ପୂଜା ପାଠ କରି ନେଇକରି ଚାହା ନାସ୍ତା କଲି। ଆର୍ ଇଟା ଆପଣମାନକର୍ ସାଙ୍ଗେ ଟିକେ କଥା ଲାଗିଯାଏସି ବଏଲି। ଆର୍ ଇଟା କଥା ଲାଗୁଛେଁ। ଆରୁ ଆଜିର୍କା ମୁଇଁ କାଣା କାଣା କର୍ମି ଯେ ବି ଦେଖମା। ଆର୍ ମୋର୍ 2-3 ଦିନ୍ ହେଲାନ ମୋର୍ ଭିଡିଓ ନାଇଁ ଯିବାର୍ନ, ମୁଇଁ ନାଇଁ ଛାଡ଼ବାର୍ନ। ଆର୍ ଇଟା ତାର୍ ମାନେ ଗୁରୁବାର ଦିନର୍ ଭିଡିଓ ଏ, ଗୁରୁବାର ଦିନର୍ ସକାଲର୍ ଭିଡିଓ ଏ। ଆପଣମାନକର୍ ଆଡ଼େ ବି ଏନ୍ତା ବର୍ଷା ହଉଛେ କି ବାଦଲ କରୁଛେ ଯେ ମତେ କମେଣ୍ଟ କରି କରି କହେବେ। ଆଉ ଦେଖୁନ୍, ଏତକର ପଲ୍ହା ରୁଆ ହେବା ବେଲେ ଡୁଲିମାନେ କାଦୋ କୁଦା କରି ବସଲେନ। ଆଉ ମେଘଟା ବି ଟିକେ ଦେଖୁନ୍ କେନ୍ତା ହେଇଛେ ଯେ। ଆଉ ଏଇଟା ମୁଇଁ ଛତ୍ ଉପରେ ଅଛେଁ। ବହୁତେ ଥଣ୍ଡା ଲାଗୁଛେ। ଆରୁ କାଣା କହେମି ବୋଲୁଥିଲି, ଆଜି କାଣା କାଣା କରମି ଯେ ବି ମୁଇଁ ଦେଖାମି ଆଜି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ମୁଇଁ ଭିଡିଓ କ୍ଲିୟର୍ ହେବା ବୋଲିକରି କିନି ଉପରକେ କରି କରି ଦେଖଉଥିଲି। ମୁଇଁ ଯେନ୍ଟା ପହଲା ଭିଡିଓ କରିଛେଁ କିନି କହିଛେଁ, ସେ ତ ଟିକେ କ୍ଲିୟର୍ ନାଇଁ ଦିଶବାର୍। ବେଲେ ଏଇଟା ମୁଇଁ ପୁରା ମୋବାଇଲ୍ ଉପର୍ କରି କରି ମୁଇଁ ଏଇଟା ଦେଖୁଥିଲି, କେନ୍ ଆଡ଼େ ଭିଡିଓ କ୍ଲିୟର୍ ହଉଛେ ବୋଲିକରି। ଏଟା କିଛି ବି ନାଇଁ କହୁଥେ। ଆଉ କେନ୍ତା ଧୁକା ମାରୁଛେ ଦେଖୁନ୍, ପୁରା ବହୁତ୍ ପବନ ମାରୁଥିଲା। ଆର୍ ଏଇଟା ମୁଇଁ ସବୁ ଆଡ଼କେ ଦେଖଉଥିଲି, କେନ୍ ଆଡ଼େ ଭଲ୍ ହେବା, କ୍ଲିୟର୍ ହେବା ବୋଲିକରି। ଆଉ କିଛି ବି ନାଇଁ କହୁଥେଁ ଏଇଟା। ଏଇଟା ଆମର୍ ଘର୍ ପଛାଡ଼ଟା ଏ। ଆର୍ ଏଟା ବର୍ଷା ହଉଥିଲା, ବର୍ଷା ଛାଡ଼ିଥିଲା ନ, ଏଇଟା ଉଠିକରି ଗଲି ଆର୍ ଟିକେ ସୁଟିଂ କରିଥିଲି। ଆଉ ପାଏନ୍ ବି ନାଲି ତ ନାଇଁ ଆସୁଥାଇ, ଆଉ ବର୍ଷା ହେବାର୍ ଲାଗି ପାଏନ୍ ବି ରେଷ୍ଟ ହେଲା। ଏଇଟା ଦେଖୁନ୍, ଛତ୍ ବି କଞ୍ଚା ହେଇଯାଇଛେ। ଆଉ ଏଇଟା ବୁଧବାର ଦିନରଟେ, ବଜାର୍ ଆନିଥିଲି ସବୁ। ଏଇଟା ଫୁଲକୁବି, ବନ୍ଧାକୁବି, କଞ୍ଚା ଚନା ଆନିଥିଲି। ଏଇଟା କୁବି ଶାଗ୍, ଧନିଆ ପତର୍, ଏଇଟା ମସଲା, ମିର୍ଚା, ଇନୁ ଅଏଲ୍, ପାତଲ୍ଘଣ୍ଟା, କଞ୍ଚା ମିର୍ଚା, ତେନୁ ଆଲୁ, ବାଇଗନ୍, ଗାଜର୍, ବିନ୍, ଇନୁ ଏଇଟା ସବୁ ଆନିଥିଲେ ବଜାର୍ନୁ। ବେଲେ ଏଇଟା ମୁଇଁ ଥୁଇ ସାରିଥିଲିନ। ଥୁଇ ସାରିଥିଲିନ, ଏଟା କିନି ଦେଖଉଥିଲି ଟିକେ। ଆଉ ଧନିଆ ପତର୍‌କେ ଏଟା ମୁଇଁ ପାଏନ୍ ଟିକେ ଥୁଇ ନେଇକରି କିନି ଜହ ଦିନ ରହେସି ହେନ୍ତା ଗୋଡ଼ୁଟା, ହେନ୍ତା ପାଏନ୍ ଟିକେ ରଖିଛେଁ ଆର୍ ଥୁଇ ନେଇଛେଁ, ବେତର୍ ଯାଏସି। ହେନ୍ତା କଲେ ଆର୍ ଶୁଖା କରି ରଖିନେଲେ ସେର୍କେଟି ଯାଏସି। ତାରପରେ ଏନୁ ମୁଇଁ ଫୁଲକୁବି, ବିନ୍, ଆଲୁ, ଚନା, ଗାଜର୍ କରି କରି ଏଇଟା ମୁଇଁ ସବୁ ତରକାରୀ କରୁଥିଲି। ଉଇଲ୍ ପାତଲ୍ଘଣ୍ଟା କାଟି ନେଇଥିଲି ହେନୁ, ଏଇଟା ତେଲ୍ ଦେଇନେଲିନ। ତେଲ୍ ଦେଇନେଲା ପରେ ମୁଇଁ ଏନୁ ବାଉଁଶ୍ ଜୁଆ ଲିଭଲେ ଲିଭି ଯାଉଛେ, ନାହେଲେ ଜଲଲେ ବନେଇ କରି ଜଲି ଯାଉଛେ। ତାରପରେ ଏନୁ ମୁଇଁ ଦେଖୁନ୍ ତେଜ୍ ପତର୍ ଟେ ପକେଇନେଲି, ଦେଇନେଲି। ତାରପରେ ଏନୁ ମୁଇଁ ଦୁଇଟା ଉଇଲ୍ କାଟିଥିଲି, ପାତଲ୍ଘଣ୍ଟା ବଡ଼ଟା ଗୁଟେ କାଟିଥିଲି, ବାକି ସବୁ କାଟିକରି ଧୁଇ ଧୁଆ କରି ରଖିଥିଲି। ଆର୍ ଏଟା ମୁଇଁ ଉଇଲ୍‌କେ ଭାଜି ନଉଛେଁ, ପୁରା ଲାଲ୍ କରି ଭାଜି ନେମି। ହାନି ଏଇଟା ମୁଇଁ ଭଏସ୍ ଓଭର୍ ଦେଲା ବେଲକେ ବି ବର୍ଷା ହଉଛି। ଏଇଟା ଗୁରୁବାର ଦିନର ଭିଡିଓ ଏ, ଆଜିରକା। ତାରପରେ ମୁଇଁ ଲାଲ୍ କରି ଭାଜି ନଉଛେଁ। ଭାଜି ନେମି ପୁରା ଲାଲ୍ କରି। ଦେଖିପାରୁ କେତେ ସୁନ୍ଦର ଦିଶୁଛେ, ସବୁ ତୁନ୍ ଶାଗ୍ କଟା ହେଇଛେ ଯେ ତୁନ୍ ହେଇଛେ। ଭାବଲି କାଣା ରାନ୍ଧମି, କାଣା ରାନ୍ଧମି ବୋଇଲି, ଆର୍ ତରକାରୀ ହେଲେ କରସି ବୋଇଲି, କଞ୍ଚା ତୁନ୍ ଶାଗ୍ ତ ନାଇଁ ରହେ। ଏନୁ ତେରୁ ଲାଲ୍ କରି ବୋଇଲେ ଭାଜି ନେଲି, ତାର୍ ପରେ ପାତଲଘଣ୍ଟା ଦେଇନେଲି, ତାର୍ ପରେ ନୁନ୍ ଦେଇନେଲି, ଏଟା ବିଲେଇ ନଉଛେ। ପୁରା ବିଲେଇ ନେମି ସବୁ ପାତଲଘଣ୍ଟାକେ। ଦେଖୁନ୍। ବିଲେଇ ନେମି। ଆଉ ତାର୍ ପରେ ଯେନ୍ଟା ହେବା ହଲ୍ଦି ଗୁଣ୍ଡ ଏଟା ଦେଇ ନଉଛେଁ, ତାର୍ ପରେ ଜିରା ଗୁଣ୍ଡ ଟିକେ ଦେଇ ନଉଛେଁ, ତାର୍ ପରେ ମିର୍ଚା ଗୁଣ୍ଡ ଟିକେ ବାଗିର୍ ଦେଇ ନଉଛେଁ, ତାର୍ ପରେ ଏଟା ଅଦା, ଲେସୁନ୍, ଜିରା କରିକିନି ବାଟିଥିଲି ମୁଇଁ, ସେଟାକେ ଦେଇ ନେଇଛେଁ। ଆଉ ଏଟା ସବୁ ମସଲାକେ କଷି ନଉଛେଁ। ତାର୍ ପରେ ଏଟା ମୁଇଁ ସବଜି ମସଲା ଟିକେ ନେଇଛେଁ, ତରକାରୀର ମସଲା। ତାର୍ ପରେ ଏନୁ ଦେଇ ନେଇକି ଭଲ୍ କରି କଷି ନେଇକରି ତାର୍ ପରେ ଏଇଟା ମୁଇଁ ସବୁ ଉପରେ ତୁନ୍ ଶାଗ୍କେ ଦେଇ ନଉଛେଁ। ଫୁଲକୋବି, ବିନ୍, ଗାଜର୍, ଆଲୁ, ଚନା କରି ଯାହା ଯାହା କାଟିଦେଲି ସବୁ। ଆର୍ ଏଟା ମୁଇଁ ତାର୍ ମାନେ ବହୁତ୍ ଲମ୍ବା ହେଇଯିବା ଭିଡିଓ। କାଲିର୍ ଏନ୍ତା ମୁଇଁ ଅପଲୋଡିଂ କରିଥିଲି ଭିଡିଓ, ନାଇଁ ହେଲା ବେଲେ ଆଜକା ପୁରା ଘିନି କମ୍ରେ ଏଇଟା ମୁଇଁ ତାର୍ ମାନେ ଭିଡିଓ ଅପଲୋଡିଂ କରମି ବୋଲିକରି ଏଟା ଜଲ୍ଦି ଜଲ୍ଦି କରି ନେଇଛେଁ। ତାର୍ ପରେ ଏଟା ମୁଇଁ ଭାଜି ନେଲି ସବୁ ମସଲା ମସଲିକେ ଆଉ ତୁନ୍ ଶାଗ୍ ବି ଦେଇନେଲି। ଆରୁ ଟିକେ ପାଏନ୍ ବାହାରସି, ଦେଇ ନେଲା ପରେ ଖାପି ନେଲେ ଠିକ୍ ସିଝି ଯାଏସି ବେଲେ ହେଥିର୍ ଲାଗି ମୁଇଁ ଏଟା ଖାପି ନେଇଛେଁ। ତାର୍ ପରେ ଅଲଗେଇ କରି ଦେଖୁଛେଁ, ଦେଖୁନ୍ ପୁରା ଟିକେ ସିଝି ଆସିଛେ। ତ ସବୁ ସେ ମସଲା ମସଲି ଯେନ୍ତା ଭେଦବା ବୋଲିକରି ତାର୍ ପରେ ଏନୁ ପାଏନ୍ ଟିକେ ଦେଇନେଲି, ପାଏନ୍ ଟିକେ ଦେଇନେଲି। ଆର୍ ଏନୁ ବସେଇନେମି ଟିକେ ବାଗିର୍, ଡବକିଲା ସିଝିଗଲା କି ହେଇଯିବା ହେଟା, ବେଶୀ ଟାଇମ୍ ନାଇଁ ଲାଗି। ତ ଏଇଟା ମୋର୍ ତରକାରୀ ରେଡ଼ି ହେଇଗଲା। ଆଜିର ଭିଡିଓ ଯଦି ଭଲ୍ ଲାଗ୍ବା ଫ୍ରେଣ୍ଡସ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ନୂଆ ଯଦି ଅଛନ୍ ବେଲେ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ। ଆରୁ ଆଜିର ଭିଡିଓ ଏତ୍କି ହିଁ। ଜୟ ମା ସମଲେଇ, ନେକ୍ସଟ ଭିଡିଓରେ ଦେଖା ହେବା। ବାଏ ବାଏ।